ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ରମିତା, ମୋର୍ ଚ୍ୟାନେଲ୍ ରମିତା ଘରିଆ ଲାଇଫଷ୍ଟାଇଲ୍‌ର ଗୁଟେ ଫ୍ରେଶ୍ ବାଲା ଭିଡିଓକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ କି ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଫିଲହାଲ ତ ଇହାଦେ ମୁଇଁ ବି ଭଲରେ ଅଛେଁ। ବହୁତ ଦିନ ପରେ ନିକେ କଥା ଲାଗିକିନା ବହୁତ ଭଲ ଲାଗୁଛେ। ଆଉ ଟ୍ରାଏ କରମି ଡେଲି ଡେଲି ଭିଡିଓ ମାନେ ଆନବାର୍‌କେ, ପହଲା ତ ଯେନ୍ତା ଆନୁଥିଲି। ଆଉ ଆପଣମାନେ ବି ନିକେ ଟିକେ ଟିକେ ସପୋର୍ଟ କରୁନ୍। ଆଜି ମୁଇଁ କିଛି ଭିଡିଓ ନି ଆନବାର୍ କି କିଛି ମାନେ ଡେଲି ରୁଟିନ୍ କିଛି ନି। ବାକି ନିକେ ଆଜିକା ମୁଇଁ, ମୋର୍ କାଣା ପ୍ରୋବ୍ଲେମ୍ ହେଇଥିଲା ଯେ ଭିଡିଓ ନି ଆସୁଥାଇ, ଆପଣମାନଙ୍କୁ ଡିଟେଲ୍ସ ବତାମି। ଆଉ ଯେ ଆପଣମାନେ ଜଣେ ଜଣେ ନିକେ ମେସେଜ୍ କରୁଥିଲେ କି ଭିଡିଓ କାଏଁ ନି କରବାର୍ ବୋଲି, ପର୍ସନାଲ୍ ମେସେଜ୍ ବି କରୁଥିଲେ। ତ ହେଥିର୍ଲାଗି ଆଜି ଭାବନି ଭିଡିଓଟେ ବନାସି, କେନ୍ଥିର୍ ଲାଗି କାଣା ଯେ। ତ ଚାଲୁନ୍, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ତ ଜାନବେ କାଏଁ ଯେ କାଣା ନି ଆନୁଥାଇ ମୋର୍ ଭିଡିଓ ମାନେ। ତ ମୋର୍ ଚ୍ୟାନେଲ୍ ନିକେ ବହୁତ ବଡ଼ ପ୍ରୋବ୍ଲେମ୍ ହେଇଥିଲା, ବଟ୍ ଆମର୍ ଲାଗି ବହୁତ ବଡ଼ ପ୍ରୋବ୍ଲେମ୍, ଯେନ୍ଟାକି ନୂଆ ନୂଆ ଆମେ ଖୋଲୁଛୁ ୟୁଟ୍ୟୁବ୍ ବୋଲି। ଯେନ୍ ମାନେ ପୁରୁଣା ୟୁଟ୍ୟୁବର୍ ତ ବଡ଼ ବଡ଼ ୟୁଟ୍ୟୁବର୍ ସେମାନକେ କିଛି ନି, ଆଉ ନୂଆ ନୂଆ ଖୋଲୁଥିବ ବୋଲେ ନିକେ ସବୁ ଜିନିଷ୍ ମାନେ ଜଣା ନି ଥାଏ। ତ ହେଥିର୍ ଲାଗି ମୁଇଁ ନିକେ ଭାବନି, ଯେନ୍ ମାନେ ମୋର୍ ବି ଏବେ ଏବେ ଯେନ୍ ମାନେ ଖୋଲୁଛନ୍, ମୁଇଁ ତ ହେଇଗଲାନ 6-7 ମାସ୍, ଆଉ ଯେନ୍ ମାନେ ଇହାଦେ ଖୋଲୁଛନ୍ ସେମାନେ ନି ବି ଜାନିଥିବେ, ଆଉ ଜାନି ବି ଥିବେ ସମସ୍ତଙ୍କୁ ହେନ୍ତା ନି, ଯେନ୍ ମାନେ ନି ଜାନିଥାଇ ତାଙ୍କୁ ଗୁଟେ ଭିଡିଓ କରିଦେସି, ଆଉ ସେମାନେ ବି ନେକ୍ସଟ କେବେ ଇ ଭୁଲ୍ ନି କରବେ ନ ଭାବନି, ଆଉ ଭିଡିଓଟେ କରିଦେଉଛେଁ। ଆକ୍ଚୁଆଲି ନିକେ ଆପଣମାନଙ୍କର ଯଦି ବି, କାଣା କହେମି, ମୋର୍ ନିକେ 3-4 ମାସ୍, ୟୁଟ୍ୟୁବ୍ ଖୋଲବାର୍ 3-4 ମାସ୍ ପରେ ନିକେ 1000 ସବସ୍କ୍ରାଇବର୍ ଆଉ 4000 ୱାଚ୍ ଟାଇମ୍ ହେଇଗଲା, ତ ମୁଇଁ ମନିଟାଇଜ୍ ବି ହେଇଗଲା। ତ ତାପରେ $10 ଯେତେବେଲେ ହେବା, ହେତେବେଲେ ନିକେ ଗୁଗୁଲ୍ ଏଡସେନ୍ସ ଲାଗି ନିକେ ଆପ୍ଲାଏ କରବାକେ ପଡ଼୍ସି। ସେତେବେଲେ ମୁଇଁ ଆପ୍ଲାଏ ବି କନି। ଆପ୍ଲାଏ କନି ତ ସର୍ଭର ଡାଉନ୍ ଥିଲା। ସର୍ଭର ଡାଉନ୍ ଥିଲା ବେଲେ ନିକେ ଥରେ ଆପ୍ଲାଏ କନି ତ କନଫର୍ମ ନି ବତାଲା। ତ ମୁଇଁ ଭାବଲି କି କନଫର୍ମ ନି ହେଇ କହିକିନା ଆଉ ଥରେ ଆପ୍ଲାଏ କରିଦେନି। ଆଉ ଥରେ ଆପ୍ଲାଏ ଯେନ୍ କନି ହେଟା ନିକେ ଡବଲ୍ ଯେନ୍ ଆପ୍ଲାଏ କନି ହେଟା ହିଁ ମୋର ବହୁତ ବଡ଼ ଭୁଲ୍ ଥିଲା। ତ ଆପଣମାନେ ବି ନିକେ ଦେଖିକିନା ଆପ୍ଲାଏ କରବେ। ଆଉ ଯଦି ବି ଡବଲ୍ ଆପ୍ଲାଏ କଲେ ନିକେ ଡବଲ୍ ହେଇଯିସି, ତ ୟୁଟ୍ୟୁବ୍‌ର ପିନ୍ ଯେନ୍ଟା କି ଆସି ନି ପାରେ। ଆଉ ଯେ ମୋରଟା ହେନ୍ତା ମାନେ ମୁଇଁ ଦେଖୁନ୍ 6-7 ମାସ୍ ହେଇଗଲାନ ଆପ୍ଲାଏ କରିଥିନି, ଆଉ ପିନ୍ ନି ଆସ୍ଲା ବେଲେ ନିକେ ମୁଇଁ ବି ଭାବଲି ମାନେ 3 ୱିକ୍‌ରେ ତ ପିନ୍ ଆସ୍ବାର୍ କଥା, କେନ୍ତା ନି ଆସ୍ଲା କାଣା ବୋଇଲି। ଆଉ ନିକେ ତ ମତେ ବି ଭଲ୍ ନି ଲାଗଲାନ। ତାପରେ ଲାଷ୍ଟକେ ତାମାନେ ଯେନେ ଡଲାର୍ ଦେଖାସି ସେ ଜାଗା ନିକେ ବ୍ଲକ୍ ହେଇଗଲା। ତ ମୁଇଁ ୟୁଟ୍ୟୁବ୍‌ରୁ ଦେଖଲି, ବହୁତ ଜିନିଷ୍ ଦେଖଲି, ତ ଏନ୍ତା ଏନ୍ତା ହେଇଛେ ଭାବଲି। ତାପରେ ଫିର୍ ତାପରେ ମେଲ୍ କଲି, ମେଲ୍ କଲି ବେଲେ କହିଲେ କି ଏଥର ଟ୍ରାଏ କରି ଦେଖ, ଯଦି ବି ଇ ଆଡ୍ରେସ୍‌ଟା ଆସୁଛେ ତ ଠିକ୍ କଥା, ନି ହେଲେ ନିକେ ଫିର୍ ନେକ୍ସଟ ଆଉ ଗୁଟେ ଆପଣଙ୍କର ଫ୍ୟାମିଲିର ଯାହାର ଆଡ୍ରେସ୍ ଦେଇକିନା ନିକେ ଆପ୍ଲାଏ କରବ କହିଲେ। ତ ଫିର୍ ଆପ୍ଲାଏ କନି। ଆପ୍ଲାଏ କନି ବେଲେ 7 ଦିନ ଭିତରେ ନିକେ ନି ଆସ୍ଲା। ତ ତାପରେ 9 ନମ୍ବର ଦିନରେ ତାପରେ ନିକେ ନିଜେ ଫୋନ୍ କଲେ କି ତ ଆପଣଙ୍କର ଟା ଆଇସି ବୋଲି ଫୋନ୍ କଲେ ବେଲେ ନିକେ ବହୁତ ଖୁସି ଲାଗଲା। ଫିଲହାଲ ନିକେ ମତେ ମୋର୍ ଡଲାର୍ ହେତେ ଦିନ ତକ୍ ବନ୍ଦ ହେଇଯାଇଥିଲା, ଆଉ ଯେ ପୁରା $56 ନିକେ ପୁରା ବେକାର ହେଇଗଲା, ମାନେ ପରିଶ୍ରମ କରିଥିଲି। ମାନେ କାରଣ ତ ମୁଇଁ ଏକ୍ଲା ଏକ୍ଲା କରୁଥିସି ବେଲେ ନିକେ କିଛି ହେତେ ଖାସ୍ ବି ନି ଲାଗୁଥିବା ଆପଣମାନଙ୍କୁ। ବାକି କାଁ କରବ, ଏକ୍ଲା ଥିବ, ଏକ୍ଲା କରବ। ଆଉ ସହିତ ତ ଯେନ୍ ଯେନ୍ଟା ସେ ଜିନିଷ୍ ଦେଖୁଥିଲି ତ ଭଲ୍ ନି ଲାଗୁଥିବା। ଫିର୍ ବି $56ଟେ କରିଥିଲି ନ ବେଲେ ନିକେ ବହୁତ ଖରାପ ଲାଗୁଥିଲା। ଆଉ ନିଜକେ ବି ପେସେନ୍ସ ଆଉ ନି ଥାଇ କି ମୋରଟା ହେବା ନି ହେବା, ଫିର୍ ନୂଆ ଚ୍ୟାନେଲ୍ ଖୋଲମି, ଫେର୍ ମାନେ ସବସ୍କ୍ରାଇବର୍ ହେତେ ହେଇଯାଇଥିଲେ ନ, ଆଉ କରବେ, ସବସ୍କ୍ରାଇବ୍ କରବେ ନି କରବେ, ଏନ୍ତା କି ବହୁତ ମାନେ କ୍ୱେଶ୍ଚନ୍ ଆସୁଥିଲା ନିଜକେ। ତ ହେଥିର୍ ଲାଗି ନିକେ ବହୁତ ବଡ଼ ଭୁଲ୍ କରିଦେଇଛେଁ ବେଲେ ନିକେ ଆପଣମାନେ ବିଲକୁଲ୍ ବି ଭୁଲ୍ ନି କରବେ, ଡବଲ୍ ରିପିଟ୍ ବିଲକୁଲ୍ ନି କରବେ। କନଫର୍ମ ନି ବତାଲେ ବି ନିକେ ଦିନଟେ 2 ଦିନ ୱେଟ୍ କରିଦେବେ ପଛେ, ତାପରେ ଯେତେବେଲେ କନଫର୍ମ ବତାବା ତାପରେ କରବେ, ନି ତ ନି କରବେ। ଆଉ ଆପଣମାନଙ୍କର ଯଦି ବି ନିକେ ଡବଲ୍ ଥିବା, $200, $300, ଚାହେ 100, 500, 600 ଯେତେ ବି ଡଲାର୍ ହେଇଥିବା, ଯଦି ବି ନିକେ ପିନ୍ ନି ଆସିଥିବା ବେଲେ ସବୁ ବେକାର ହେଇଥିବା। ମିଲିୟନ୍ ସବସ୍କ୍ରାଇବର୍ ବି ଥାଉନ୍, 600, 700, ଯେତେ ବି ଡଲାର୍ ହେଇଥାଉ, ସବୁ ପୁରା ପରିଶ୍ରମ ବେକାର ହେଇଯିବା। ତ ମୁଇଁ ହେଥିର୍ଲାଗି ଏକା ନିକା ଭିଡିଓଟେ ବନାସି, ଆଉ ଯେ କହିଦେସି, ଯେନ୍ ମାନେ ନି ଜାନିଥିବେ ଭାବଲି, ଆଉ କହିଦେନି। ଆଉ ଡେଲି ଡେଲି ଭିଡିଓ ଆନବାକେ ପୁରା ଚେଷ୍ଟା କରମି, ଯେନ୍ତା ଆନୁଥିଲି ଜାଣା। ଆଉ ଆପଣମାନେ ଯେନ୍ତା ନିକେ ସପୋର୍ଟ କରୁଥିଲେ, ମତେ ଆଉ ଟିକେ ସପୋର୍ଟ କରୁନ୍। ଆଉ କେନ୍ତା ଭିଡିଓ ମାନେ ଭଲ୍ ଲାଗ୍ବା କାଁ ଯେ ନିକେ ଆପଣ ମାନେ ବତଉନ୍, ଯେନ୍ଥିର୍ ଲାଗି ମୁଇଁ ନିକେ ଆଉ ଆଗକେ ଯିମି। ଆଉ ଯେ ୟୁଟ୍ୟୁବ୍ ନୁ ସବୁ ଜିନିଷ୍ ସମସ୍ତେ ନି ଶିଖିଥାନ୍, ତ ଆମକୁ ମାନକେ ବି ମାନେ ଶିଖବାର୍‌କେ ପଡ଼୍ସି। ହେଥିର୍ଲାଗି ନିକେ ମୁଇଁ ଯେନ୍ ଜିନିଷ୍ ଜାନିଛେଁ, ଆପଣମାନଙ୍କର୍ ସାଙ୍ଗେ ଏଇଟା ସେୟାର କରିଦେନି କି ଆପଣମାନଙ୍କର୍ ନ ଇ ଭୁଲ୍ ନି ହେବା ବୋଲି। ହଉଛେ ନିକେ ନି ବି ଭୁଲ୍ କରବେ ଏଇଟା। ହେଲେ ମୋର୍ ତ ଏନ୍ତି ହେଇଯାଇଛେ ତାନ, ମାନେ ପୁରା $100 ହେଇସାରିଛେ ତାନ ଲେଖେନ୍ ଲାଗୁଛେ। ଦେଖୁନ୍, ହେନ୍ତି ପୁରା ବହୁତ ଦିନ ହିଁ ମାନେ ଗ୍ୟାପ୍ କରିଦେନି, ଭିଡ଼ିଓ ଏକା ନି ବନେଇ। ହେଲେ ଛାଡ଼ୁନ୍, କିଛି ନି, ଯେନ୍ଟା ତ ହେସି, ହେବାର୍ ଥିଲା ସେଇ ଜିନିଷ୍ ହିଁ ହେସି। ନେକ୍ସଟ ଆଗକେ ନିକେ ଆପଣମାନଙ୍କର ସପୋର୍ଟ ଏକା ନିକେ ଆଗକୁ ନେଇ ପାରବା। ଯଦି ଆପଣମାନେ ସପୋର୍ଟ କରବେ, ସାଙ୍ଗେ ସାଙ୍ଗେ ଯେତେ ହରେଇଛେଁ ହେତେ ଫୁଲଫିଲ୍ ହେଇଯିବା। ତ ପ୍ଲିଜ୍ ଆପଣମାନେ ସପୋର୍ଟ କରୁନ୍। ଆଉ ଯେ ନିକେ ମାନେ ସବୁ ମୁଇଁ ବୋଲି ନାଇଁ, ସବୁ ନୂଆ ନୂଆ ୟୁଟ୍ୟୁବର୍ ମାନକେ ସପୋର୍ଟ କରୁନ୍। ସମସ୍ତଙ୍କୁ ଆଶା ଥିସି କିଛି ନା କିଛି ନିଜେ କରବାର୍ ଲାଗି। ତ ଆମର୍ ମାନଙ୍କର ବି ହେନ୍ତା ହିଁ ଆଶା। ତ ଆମେ ବି ନିକେ ଅଲଗା ୟୁଟ୍ୟୁବର୍ ମାନଙ୍କୁ ଦେଖିକିନା ହିଁ ଇଚ୍ଛା ହେଲା ଆଉ ଯେ କରବାକେ, ଆଉ ତ ୟୁଟ୍ୟୁବ୍ ଇଟା କରିଛୁଁ। ଆଉ ଦେଖୁନ୍, ମାନେ ଅଧା ମାନେ କମେଣ୍ଟ କରସନ୍, ବହୁତ ଖରାପ ଖରାପ କମେଣ୍ଟ କରସନ୍, ଯେନ୍ଟା କି ମାନେ ଆଉ ଭିଡ଼ିଓ ନି ବନାବାର୍ ଲାଗି ଥରେ ଥରେ ମାନେ ହେଇ ମୁଡ଼୍‌କେ ପଲେଇ ଆସି। ଆଉ ଜଣେ ଜଣେ ଏତେ ଭଲ୍ କମେଣ୍ଟ କରସନ୍ ଯେ ନିକା ନାଇଁ ଜଣେ କରୁଛ ତ କାଏଁ ଯେ ସେ ତାର୍ କଥାକେ ଧର୍ମି କହିକିନା ନିକା ଫିର୍ ଆଗକେ ଆମେ ଇଟା ଭିଡ଼ିଓ ମାନେ ବନଉଛୁଁ। ତ ଏଟା ଏକା ମୁଇଁ କହବାର୍ କେ ନିକା ଆଜି କିଛି ଭିଡ଼ିଓ ନି ବନେଇଥାଇ, ଆପଣମାନଙ୍କର ସାଙ୍ଗେ ଏଟା କହିଲି ସେୟାର କରିଦେସି ବୋଲି। ଆଉ କିଛି ମନର ଜିନିଷ୍ ନିକା କହିଦେଲେ ନିକେ ହାଲକା ଲାଗିଯାଏସି। ତ ଆପଣମାନେ ବି ମୋର୍ ୟୁଟ୍ୟୁବ୍ ଫ୍ୟାମିଲି ମେମ୍ବର୍ସ, ତ ଆପଣମାନଙ୍କର ସାଙ୍ଗେ ସେୟାର କରିଦେମିନି, ଆପଣମାନେ ବି କେବେ ବି ଇ ଭୁଲ୍ ନି କରବେନ। ଆଉ ଯେ ଆଉ ଗୁଟେ କଥା କହୁଛେ, ମୋର୍ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଦେଖୁଛନ୍ ନିକେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସାଥିର୍ ସାଙ୍ଗେ ବହୁତ ମାତ୍ରାରେ ସେୟାର କରିଦେବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେନ୍ଟା କି ଆପଣମାନଙ୍କର ନିକେ ପହିଲା ନୋଟିଫିକେସନ୍ ମାନେ ଯିବା। ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍ ଗୁଟେ କରିଦେବେ, ଆଉ ସପୋର୍ଟ ଟିକେ ଟିକେ କରିବେ। ତ ଦେଖା ହେମା ନିକେ ଫେର୍ ପୁରା ଫ୍ରେଶ୍ ବାଲା ଗୁଟେ ଭିଡ଼ିଓରେ। ବହୁତ ଦିନ ପରେ ତ ଭିଡ଼ିଓ କରମି। ତ ରହୁଛେଁ, ଜୟ ଜଗନ୍ନାଥ, ଜୟ ମା।